ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ ସବକେ। ଆରୁ ଏବେ ମୁଇଁ ସାଲୁନ୍ ଆସିଗଲି ନା, 6ଟା, 6:30 ହେଲାନା। ଆର୍ ଆଜି ଆମର୍ ବୁକିଂ ଅଛେ ଜ୍ୟୋତି ଫାର୍ମ ହାଉସ୍, ତ ଆମେ ସେନେକେ ଯିମୁ। ତ ମୋର୍ ସାଙ୍ଗେ ଇନ୍ଦୁ, ଯେ କି ମୋର୍ ହେଲ୍ପ କରସି ସବୁ ଜିନିଷ୍ରେ କାମରେ। ତ ଚାଲୁନ୍ କେତେବେଲୁ ଆରୁ ଯିମା ଆରୁ ସାଙ୍ଗେ ଷ୍ଟାର୍ଟ କର୍ମା। ଏତ୍କି ବେଲୁ ଠିଆ ଉଠିଥିଲୁ, ଜଷ୍ଟ ଟିକେ ଗଲୁ, ଭାବଲୁ ଚାଏ ପିଇ ଯାଇ ଶୁବାର୍ ଲାଗି। ସାର୍ ଫୋନ୍ କଲେ କି କେନ ଅଛ, ଜଲ୍ଦି ଆସ। ଭାଇ, କାଏଁ ତନା ଘନା ହେଇକରି ପଲେଇ ଆସୁଛୁ? ଆମେ ମାନେ ବି ଦୁଇ ଲୋକ୍ ଯେ ଇନ୍ଦୁ ତ ପିଇ ଦେଲା ନା ଗରମ ଗରମ, ମୁଇଁ ଏକା ନାଇଁ ପିଇ ପାରବାର୍। ହଉ ଚାଲ। ହଉ ସାଙ୍ଗମାନେ, ଯିମା ରେଡ଼ି ହେଇକରି, ଆରୁ ଆମେ ଦୁଇ ଜଣ ରେଡ଼ି ହେଲୁ ନା, ଯାଉଛୁଁ। ଆମକେ ଏତ୍କି ଟାଇମ୍ ତ ଅଟକେଇ ଦେଲେ ଆର୍ ଲେଟ୍ରେ ନିଜେ ଆସ୍ଲେ ଆର୍ ଆମକେ ହରବର କରୁଛନ୍ ଆମର୍ ସାର୍। ତ ଏଇଟା ମୁଇଁ ଆର୍ ଇନ୍ଦୁ କରି ବାହାରଲୁ। ତ ମୁଇଁ ଲାଇଟ୍ ଆଉ ଷ୍ଟାଣ୍ଡ ଧରିଛେଁ, ଇନ୍ଦୁ ତାର୍ ସାମାନ ଧରିଛେ, ଗୁଟେ ବ୍ୟାଗ୍ରେ ମେକଅପ୍ ପ୍ରଡ଼କ୍ଟ ଆଉ ଗୁଟେ ବ୍ୟାଗ୍ରେ, ସରି, ହେୟାର୍ର ସାମାନ ଅଛେ। ତ ଆମେ ଏଇଟା ଚାଲ ଯିମା, ଦେଖେବି। ଆର୍ ଏକ୍ଚୁଆଲି ଆମେ ସାର୍ ସାଙ୍ଗେ ଯାଉଛୁଁ, ତ ସେ ଆମକେ ଛାଡ଼ି ଯିବେ। ତ ଆମେ ବେଶୀ ଜାଦା ବଦମାସି ନାଇଁ କରିପାରୁ, ତ ସାଇଲେଣ୍ଟ ହେଇକରି ଚୁପଚାପ ବସବାକେ ପଡ଼ବା। ତ ଚାଲନ୍ ଯିମା, ଆର୍ କାଣା କରାଯିବା କାମରେ। ଆରୁ ତ ଗାଡ଼ି ଗୁଡ଼ାରେ ବସଲା ପରେ ଚୁପ୍, ମୁଇଁ ପୁରା କ୍ୟାମେରାକେ ଟିକେ ତଲେ କଲି ଆର୍ ଏଇଟା ସୁଟ୍ କରୁଥିଲି। ତ ଚଲବା, ଏନ୍ତା ହେସି ଆରୁ ଯୋଉ ଯୋଉ ଯିମା, ଆଉ କାଣା କର୍ମା। ତାପରେ ସେଟା ରାସ୍ତାରେ ଟିକେ ଦେଖେଇଦେଲି କି ସକାଲ ସକାଲ କେତେ ବଢ଼ିଆ ବଢ଼ିଆ ଭେଜିଟେବୁଲ୍ ମାନେ ବିକ୍ରି ହଉଛେ। ଏନ୍ତା କଥା ହେଇ ହେଇ କରି ଆମେ ଭେନ୍ୟୁରେ ପହଞ୍ଚି ଗଲୁ। ଆଉ ସାଙ୍ଗମାନେ, ଏଇ ଭିଡ଼ିଓ ବହୁତ ଲଙ୍ଗ୍ ଅଛେ, ତ ମୁଇଁ ତାର୍ ପାର୍ଟ 2ରେ ଆପଣମାନକେ ଆର୍ ଦେଖେଇବି, ବହୁତ ଲଙ୍ଗ୍ ଭିଡ଼ିଓ ଅଛେ।